ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ଇଟା ଆମେ ଆଇଛୁଁ ନୂଆ ବର୍ଷ ଭୋଜି କରବାର୍ ଲାଗି। ଆଉ ଆମର୍ ପୁତୁରା ଇଟା ସାଫ ସୁତର କରୁଛେ। ଟିକେ ହାଇ କରିଦେ ପୁତୁରା। ହାଇ, ହାଇ। ଭଲ୍ କରି ଟିକେ ସାଫ କର। ଆଉ ଚାଲ ଦେଖଉଛେଁ କାଣା କାଣା ହେବା ଯେ ଆଜିର ଆଇଟମ୍। ସଫା ସୁତର ତ ଇଟା କରି ସାରନୁ, ଇହାଦେ ଟିକେ ଜୁଏ ଟିକେ ଜାଲୁଛୁଁ। ମୋର୍ ପୁତୁରା ଜୁଏ ଜଲାବ, ଭଲ୍ କରି ଜଲା। ଜଲୁଛେ, ଜଲୁଛେ। ଆର୍ ନାଇଁ, ଇଟା କାଠ ଅଛେ, ଲଗେଇ ଦେ। ଆମେ ଆର୍ ଟିକେ ଜଲ୍ଦି ଆସବାର୍ କଥା, କାଏଁ ଯେ ଟିକେ ଲେଟ୍ ହେଇଗଲା। ଏଦେ କେତେ ଟାଇମ୍ ହେଲା ହୋ? 10:30, 11 ହେଇଗଲାନ। 9 ବଜେ ପହଞ୍ଚିଥିଲେ ଠିକ୍ ହେଇଥିତା, ଲେଟ୍ ହେବା ଟିକେ ଭୋଜି। ଫାଇନାଲି ଜୁଏ ଜୁଆ ଜଲେଇ ସାରଲା ପରେ ମୋର୍ ପୁତୁରା ଇହାଦେ ଇଟା ଧନିଆ ପତର କାଟୁଛେ। କାଁ କରବୁ ଇଟା? ଇଟା ପକୋଡ଼ା ବନାମା ବୋ। ପକୋଡ଼ା ବନାବୁ? ଦେଖି ପାରୁଛ। ତ ଇଟା ଚିକନରେ ପକେଇଦେଲା ଧନିଆ ପତର। ଆଉ କାଣା ପକେଇଛୁ ଇଦି? RR powder ପଡ଼ବା, ବେସନ ପଡ଼ବା। ବେସନ। ଆଉ କାଣା, ଟମାଟର ବି କେଁ? ଟମାଟର ନାଇଁ ପଡ଼େ। ନାଇଁ ପଡ଼େ? ତ ଏଟା କାଣା? ଏଟା କାଣା ବୋ? RR powder. RR powder. ଥିବ। ବେସନ ପକେଇ। ତାପରେ ଏଟା ପଡୁଛେ ବେସନ। ଏତେ ମାଲ୍ ମସଲା ପକେଇଛୁ ନା ଭାଇ? ପକାଇଛେ ନା। ଆମେ ଏଟା ଘରୁ ମାଲ୍ ମସଲା ପକେଇ କରି ଆନିଥିନୁ, କାଏଁ ଯେ ବୋଇଲେ ଇନକେ ଆନିକରି ସବୁ ରେଡି କର୍ମା ବୋଇଲେ ଟିକେ ଲେଟ୍ ହେଇଯିବା ବୋଇଲେ। ଆଉ ଜଲ୍ଦି ଯେନ୍ତା କରି ଆମେ ଇନୁ ଭୋଜି କରି କରି ଜଲ୍ଦି ଯିବାର୍ ତା ଅଛି। ତ ଇହାଦେ ଏଇଟା ଅଣ୍ଡା ପକଉଛେ। ଦେମା, 1 କିଲୋ। 1 କିଲୋ ଚିକେନରେ କେତେଟା ଅଣ୍ଡା ବୋ? ଦୁଇଟା। ଦୁଇଟା ଅଣ୍ଡା। ତାପରେ ଅଣ୍ଡା ଉଣ୍ଡି ପକେଇ ସାରିଲା ପରେ ଏଟାକେ ମିକ୍ସ କରବୁ। ଆଉ ତାପରେ ଏଟାକେ ମିକ୍ସ କରାଯିବା। ଭଲ୍ କରି ଏଟାକେ ଟିକେ ହାତେ ମିଶେଇ ଦେବ ସବୁ, ଯେନ୍ତା କି ସବୁ ଆଡ଼କେ ମିଶବା। ତାପରେ ଯାଇକରି ପକୋଡ଼ାଟା ଭଲ୍ ଆସ୍ବା ଟେଷ୍ଟ। ଦେଖିପାରୁଥିବ କେନ୍ତା ଦିଶୁଛେ ଇହାଦେ। ନୁନ୍ ଦେଲୁ କେଁ? ଦିଆ ହେଇଛେ ନା। ତ ଯେ ବି ପକୋଡ଼ା ବନାବ, ଏଇ ହିସାବେ ବନାବ। ହେଲା ବୋ? ଧର୍, ମତେ ଗୁଟେ ବନେଇ ଦେ। ମୋର୍ ପୁତୁରା ପେନ୍ ଆନି ଗଲା କେ ଇଟା ମାଛ୍ ଦୁଇ ତିନ୍ ପଟକେ ଧରି ଆନିଛେ। ତ ଇହାଦେ ପକୋଡ଼ି ଛାନବାର ଆରମ୍ଭ କରି ଦଉଛୁଁ। ଗୁଟେ ଚୁଲି ଇଟା ଭାତ୍ ବସା ହେଇଛେ, ବୋଲେ ଅନନ୍ ଦିଆ ହେଇଛେ, ଆର୍ ଗୁଟେ ଦିଟା ପକୋଡ଼ା ଛନା ହଉଛେ। ମିନିଟେ 1.5 ମିନିଟ୍ ଗଲା ପରେ ଥରେ ଏନ୍ତା ତାକେ ଉଲ୍ଟେ ପୁଲ୍ଟେ ଦେବ। ତାପରେ ଛାଡ଼ିଦେବ ଏନ୍ତା ଟିକେ ସିଝବା। ବେଶୀ ଜୁଏ ବି ନି ଜାଲବ, କାଏଁ ଯେ ପୁଡ଼ିଯିବା। ତାର୍ ହିସାବେ ଜୁଏ ଜଲାବାର ଅଛେ, ଆଉ ତାର୍ ହିସାବେ ଏଟାକେ ଉଲ୍ଟୁଥିବାର ଅଛେ। ଆମର୍ ଚିକେନ୍ ପିସ୍ଟା ଟିକେ ଛୋଟ୍ ହେବାର କଥା, ହେଲେ ବଡ଼୍ ବଡ଼୍ ହେଇଯାଇଛେ। କେନ୍ତା ହେଲା, ବଡ଼ ଦେଖା ଏଇଟା। ଛୋଟ୍ ଛୋଟ୍ କହିଦେନୁ ବୋ, ନି କଲେ କାଁ କରବୁ କହ? ଦେଖ କଥା ନା। ମିନିଟେ 1.5 ମିନିଟ୍ ଗଲା ପରେ ଏଟାକେ ମିନିଟେକେ ଦୁଇଥର ତିନିଥର ଏଟାକେ ଉଲ୍ଟୁଥିବାର କଥା, ନାଇଁ ହେଲେ ପୁଡ଼ିଯିବା। ଦେଖ ତ, ଏନ୍ତା ଏଇ ହିସାବେ କାଟବ। ତ ଆମର୍ ଚିକେନ୍ ପକୋଡ଼ା ଏଟା ରେଡି ହେଇଗଲା। ଆଉ ଆର୍ ଥରେ ଏଇଟା ଫେର୍ ଛନା ହଉଛେ। କରେଇ ଛୋଟ୍ଟା ବୋଲିକରି ଆମକେ କମ୍ କମ୍ ଛାନବାର୍ ପଡୁଛେ, ବଡ଼୍ କରେଇ ହେଇଥିଲେ ଘାକେ ହେଇଯାତା। ତ ଘାକେ କଲେ ବି ଟିକେ ମଜା ନି ଆସେ ଟିକେ, ସେଥିର୍ ଲାଗି ବି ଟାଇମ୍ ପାସ୍ ହେଇଯିବା, ଭୋଜି କରବାର୍ ବି ଗୁଟେ ମଜା ଆସିଯିବା, ସେଥିର୍ ଲାଗି ଛୋଟ୍ କରେଇ ଆନିଛୁଁ। ଚୁଲା ଧୁଇ କରି ଇହାଦେ ରେଡି କରୁଛେଁ, ପାଏନ୍ ଗରମ୍ ହେଇଗଲାନ। ତ ଇଆଡ଼କେ ଭାତ୍ ବସା ହେଇଛେ, ଆଉ ଗୁଟେ ଚିକେନ୍ ପକୋଡ଼ା ଛନା ହଉଛେ, ଆଉ ଏଇଟା ମୋର୍ ପୁତୁରା କୋବି କାଟୁଛେ, ଏଇଟା ହେବା କୋବି ଚିପ୍ସ। ଟିକେ ଘାଟି ଦେ। ଇଆଡ଼କେ ଅଛେ ଆମର୍ ପାଏନ୍ ଆନବାର୍ ଲାଗି ଗୁଟେ ଚୁଆଁ ଛୋଟ୍ଟା ଗୁଟେ। କେନ୍ ହିସାବେ ପାଏନ୍ ଆନୁଛନ୍ ଟିକେ ଦେଖିଦିଅ। ବାଟ୍ ନି କି ଘାଟ୍ ନି ନ। ଜଙ୍ଗଲକେ ଭୋଜି କରି ଆସବ ଆର୍ ଏନ୍ତା ବାଟ୍ ଘାଟ୍ ନୁରଲେ ହେବା? ବାଲ୍ଟିରେ ଛୋଟ୍ ଛୋଟ୍ ମାଛ୍ ମାନେ କେନ୍ତା ପଲେଉଛେ, ଗଦା ଗଦା ମାଛ୍। କୋବି ଚିପ୍ସ ଛାନବାର୍ ଲାଗି ମାଲ୍ ମସଲା ଏଟା ରେଡି କରୁଛୁଁ। ଏଠି ବଟା ମସଲା ବି ଅଛେ ଆଉ ଶୁଖା ମସଲା ବି ଦିଆ ହେଇଛେ। ମାଲ୍ ମସଲା ରେଡି ହେଇ ସାରଲା ପରେ ଏଟା କୋବିକେ ପକଉଛେ। ତ ମସଲା ଦେଇ ଏଟା ସବୁ ପାକ୍ କରାହେବା। ଆଉ ପାକ୍ କରି ସାରଲା ପରେ ଛାନମା। RR powder ଦେଲୁ କେଁ? ତ ଏଥି ଖାଲି RR powder ଆର୍ ବେସନ ଟିକେ ଦେବାର ଅଛେ। ତ ଏଟା ଦିଆଗଲା ବେସନ। ଇହାଦେ ଦେମା RR powder. Chips ଯଦି ଛାନବ ବୋଲେ ବେସନ ଆର୍ RR powder ନି ଦେବ ବୋଲେ କିଛି ମଜା ନି ନ। ଆଚ୍ଛା। ତ ଏଟାକେ ଭଲ୍ କରି ମିକ୍ସ କରିଦେବ। ଶୁଖା ହେଇଛେ, ପାଏନ୍ ଟିକେ ଦେବ। କୋବି ଚିପ୍ସ ହେଇ ସାରଲା ପରେ ଇହାଦେ ଖଟା ବନଉଛେ ମୋର୍ ପୁତୁରା। ଆଉ ଇଆଡ଼େ ମଟନ୍ ବନାବା ଲାଗି ମସଲା ରେଡି କରୁଛେ। ତ ଏଟା ମସଲା ପାକ୍ ହଉଛେ, ଆଜି ଇଆଡ଼େ ଖଟା ବନବା। ତ ଏଇଟା ଖଟା ବନାବାର ଆରମ୍ଭ ହେଇଗଲା, ଆର୍ ଇଆଡ଼େ ମସଲା ପାକ୍ ହଉଛେ ମଟନ୍ ବନାବା ଲାଗି। ତ ଚିକେନ ପକୋଡ଼ା ଖାଇବା ଇହାଦେ ଆରମ୍ଭ କରିଦେନୁ ନ। ଆମର୍ ପୁତୁରା ଏଟା ନୁନ୍ ଲଗଉଛେ ଚଟନି ଥି। ଚିକେନ ପକୋଡ଼ା ଆଉ ଇଆଡ଼େ ପିଆଜ କଟା ହେଇଛେ, ଏଠି ଚଟନି ଅଛେ, ଏଟା ସ୍ପ୍ରାଇଟ୍ ଅଛେ, ଥଣ୍ଡା ସ୍ପ୍ରାଇଟ୍ ବୋତଲ ଟିକେ ଦେଖେଇ ଦେ। ଆମେ ଆକ୍ଚୁଆଲି ଥଣ୍ଡାରେ କାମ ଚଲେଇ ଦଉଛୁଁ, କାଏଁ ଯେ ବୋଲେ ଆମେ ହଉଛୁଁ ପିଆ ଖିଆ କରବାର୍ ଲୋକ୍ ନି ସେ, ତ ହେଥିର୍ ଲାଗି ଆମେ ତିନ୍ ଜଣ ଏକା ଏଟା ଏକ୍ସଟ୍ରା ଏଟା ଗୁଟେ ପାର୍ଟି କରୁଛୁଁ। ଆମରଟା ଯେନ୍ଟା ବି ଚଲସି ସାଧା ସାଧା ଚଲବା। ଇହାଦେ 1:40 ହେଲାନ, ଫେର୍ ବି ଆମର ରନ୍ଧା ବଢ଼ା ନି ସରବାର୍। ସବୁ ତ ହେଇଗଲାନ, ଖାଲି ମଟନ୍ ଟିକେ ହେବାର ଅଛେ। ଇମାନେ ଏଇଟା ଚିକେନ ପକୋଡ଼ା କୁଟି ବସୁଛନ୍ ନ, ଦେଖାଯାକ୍। ଗଞ୍ଜେ ଗୁଟେ ଗଞ୍ଜ ଥିଲା, ସଲେ ଖେଇ ଖେଇ କରି ପୁରା ସରେଇ ଦେଲେନ। ଏଇଟା ଟିକେ ଭଲିଆ ଅଛେ। 2 ବାଜି କରି 3 ମିନିଟ୍ ହେଇଗଲାନ, ଫେର୍ ବି ଆମର୍ ମଟନ୍ ରନ୍ଧା ନି ସରବାର୍। ମୋର୍ ପୁତୁରା ଯେନ୍ ହିସାବେ ପାକ୍ କରୁଛେ, କେନ୍ ହିସାବେ ପାକ୍ କରୁଛେ ଯେ ଏତେ ଟାଇମ୍ ଲାଗୁଛେ, ମୁଇଁ ବି ନି ଜାନି ପାରବାର୍। ତ ପହେଲା ତ ପ୍ରେସର୍ କୁକର୍ରେ ଦେଲା, ଆର୍ ଇହାଦେ କଢ଼େଇରେ ଦେଇଛେ। ଆର୍ କେତେ ଟାଇମ୍ ବସାବା ଆର୍ କେନ୍ତା କରି ସିଝଉଛେ ଯେ ତାକେ ଜଣା, ସେ ରନ୍ଧନିଆକେ। ଆଚ୍ଛା। ତ ମୋର୍ ପୁତୁରାକେ ଟିକେ ଦେଖିନିଅ ଭଲ୍ କରି, କେନ୍ ହିସାବେ ରାନ୍ଧୁଛେ ଯେ। ଚେହେରା ଦେଖାବ। ଆସ, ତମେ ମାନେ ବି ଖେଇଦେବ ଟିକେ ଲେଖା। କି ଲାଗେ? ଆଉ ଗୁଟେ 2 ନମ୍ବର ରନ୍ଧନିଆ ହଉଛେ ଇଟା। ଇ ରନ୍ଧନିଆଟା ତ ଯେନ୍ ହିସାବେ ମସଲାକେ ପାକ୍ କରିଛେ, ତ ଇଟା ମୋର୍ 2 ନମ୍ବର ରନ୍ଧନିଆକେ ଇହାଦେ ଧରାନି ତାର୍ ଚଟୁ ଡୁଆ ଆର୍ ଘାଟୁଛେ। କେନ୍ ହିସାବେ ମାଂସକେ ଇଟା ପାକ୍ କରୁଛେ, ମଟନ୍ ଇହାଦେ ତ ଇଟା ହାଡ଼ ଅଲଗା ଆର୍ ମାଂସ ଅଲଗା ହେଇଗଲାନ, ଫେର୍ ବି ତାର୍ ମଟନ୍ ନି ସିଝବାର୍। କଢ଼େଇତେ ବସେଇଛେ ଯେ ପୁରା 1.5 ଘଣ୍ଟା କଣ୍ଟିନ୍ୟୁ ବସେଇ ଦେଇଛେ। ତ ଇଟା ଚାଲିଛେ ଇହାଦେ ଆମର୍ ରନ୍ଧାବଢ଼ା, ଟିକେ ହେଲେ ସରିଯିବା। ଇଟା ଧନିଆ ପତର୍ ପଡ଼ିଗଲା ମାନେ ତାର୍ ମାନେ ଇଟା ହେଇଗଲାନ, ଭାବିନିଅ ହେଇଗଲା। ତ ଏଥି ମଟନ୍ ମସଲା ଟିକେ ଖାଲି ପଡ଼ବାର୍ ବାକି ରହେଲା। ପାଏନ୍ ଟିକେ ଦେବା ପରେ ମୋର୍ ପୁତୁରା କାଁ ଯେ ତାକେ ଝୋଲ୍ ଟିକେ ଜହ ପସନ୍ଦ ଲାଗ୍ସି, ଆନବ ଝୋଲ୍ ବନାବ। ଏଟା କାଣା ଦେଲୁ? ମଟର ମସଲା ପକେଇଦେଲା। ତ ଇହାଦେ ପାଏନ୍ ଟିକେ ଦେବା। ହେବା ନା, ହେନ୍ତା ହେବା ନା, ପେଲେ ପୁଲା ଦେମୁ ନା ସାଙ୍ଗେ। ଆକ୍ଚୁଆଲି ଆମେ ବେଶୀ ଜଣ ନି ହେବା, ଦୁଇ ତିନି ଜଣ ଏକା ହେଇଛୁଁ, କାଏଁ ଯେ ବୋଇଲେ ବେଶୀ ଲୋକ୍ ସାଙ୍ଗେ ହେଲେ ବେଶୀ ଲଫଡ଼ା ହେସି। ଫାଇନାଲି ଆମର ଖାଇବାର ପିଇବା ଷ୍ଟାର୍ଟ ହେଇଗଲା, କାଏଁ ଯେ 3:30 ବି ହେଇଗଲା। ତ ଇହାଦେ ଖାଇ ପିଇ କରି ଘରକେ ଯିବାର ଅଛେ। ମୋର୍ ପୁତୁରା ଟିକେ କାଣା ଖାଉଛେ ଦେଖ। ଏ ବାବୁ, ଟିକେ ଦେଖେଇ ଦେ ରେ ତୋର ମଟନ୍ ପିସ୍।